ସମସ୍ତଙ୍କୁ ମୋର୍ ଜୁହାର। ଆଏଜ୍ ସଣ୍ଡେ ଏ, ଶାନ୍ତିରେ ଟିକେ ଯିମି ବୋଲି ଭାବଲା ବେଲକି କପଡ଼ା ଲତା ମାନେ ଜିଁ ବି ନାଇଁ ଦେବାର୍। ଏତ୍କି ସାରା ଡ୍ରେସ୍ ଦେଖିଲେ ତ ମୋର୍ ମୁଡ୍ ଚକରଚିତ ହେଇଗଲାନ। ଅତି ଅଲସୁଆ ଦୁଃଖ ପାଏ ବୋଲି ନାଇଁ କହେସନ୍ କେଁ, ଏଟା ସତ୍ କଥା ଏ। ଆଉ ଇଟା ଇଥିଲାଗି ମୁଇଁ ନିଜକେ ନିଜ୍ କହୁଛେଁ ଯେ ବାଥରୁମ୍ ନେ ଜହ ପାଏନ୍ ବାହାରସି, ବାକି ସେନେ କାଚବା ଛାଡ଼ିକିରି ମୁଇଁ ଛତ ଉପରକେ ଆଇଛେଁ ଖରା ଲାଗି। ବାକି ଇନେ ଯେନ୍ ହିସାବେ ପାଏନ୍ ବାହାରୁଛେ ଯେ ମୁଇଁ କାଣା କହେମି। ଆମର୍ ଚେମ୍ବରରେ ନା ସବୁ ସୁବିଧା ଅଛେ, ବାକି ସାର୍ଟ ପ୍ୟାଣ୍ଟ ଶୁଖାବାର୍ ଲାଗି ଜାଗା ନାଇନ। ସେଥିର୍ଲାଗି ସପ୍ତାହକ ଦିନେ ମୁଇଁ ସାର୍ଟ ପ୍ୟାଣ୍ଟ ଧୁଇସି, ଆନିକି ଛତ ଉପରେ ଶୁଖାସି। ମୋର୍ ପଛାଡ଼େ ଯେନ୍ ପର୍ବତଟା ଅଛେ, ଏଟା ବୁଢ଼ା ରଜା ପର୍ବତ ଏ, ଦେଖୁନ୍। ଗୁଟେ ବଡ଼୍ କାମଟେ ମୋର୍ ସାରିଦେଲି। ମୁଇଁ ଏବେ ଅଇଁଠାପାଲି ମାର୍କେଟ ଯିମି, ମାଛ ଟିକେ ଆନମି। ତ ମୁଇଁ ଏବେ ତଲକେ ଉତରୁଛେଁ, ଆଉ ସିଢ଼ି ତ ଯେନ୍ ହିସାବେ ହେଇଛେ ଯେ ନା ପଡ଼ଲେ ଜୀବନ ପଲେଇ ଯାବା କି ଜାନି ନାଇଁ ହୁଏ ଜୀବନ ଗଲା ବୋଲିକିରି। ଆସିଗଲି ମୁଇଁ ଅଇଁଠାପାଲି ବଜାର, ଆଉ ଇ ବଜାରକେ ଦେଖିଲେ ତ ମତେ ଆମର୍ ବାସୁପାଲି ବଜାର କଥା ସୋର୍ ପଡ଼ି ଯାଉଥିଲା। ଖାଲି ଏତ୍କି କଥା ଏ ଯେ ଲୋକ୍ ବାକ୍ ବେଶୀ ଅଛନ୍ ଆଉ ଶାଗ୍ ତୁନ୍ ବେଶୀ ବସିଥିଲେ। ତୁନ୍ ଶାଗ୍ କିଛି ନାଇଁ ଥି ବେଲେ ମତେ କୁବି ବି ନେବାର୍ ଥିଲା, ତ ମୁଇଁ କୁବି ଗୁଟେ ବାଛି ନେଲି ଆନବାର୍ ଲାଗି ବୋଲିକରି। ମାଛ୍ ନେମି ବୋଲି ଅଇଁଠାପାଲି ଆସିଥିଲି, ଆଉ ମାଛ୍ ନାଇଁ ନେଇକିରି ଗଲେ ମୋର୍ ମନ୍ ଶାନ୍ତି ହେଲାନ, ତ ମାଛ୍ ଅଧା କେଜି କାଟିଦେ ବୋଲି କହିଲି ବେଲେ ସେ ମାଛ୍ କାଟି ଦଉଛନ୍। ପଲେଇ ଆସଲି ମୁଇଁ ରୁମ୍‌କେ, ଆଉ ଦେଖୁନ୍ କୁବି ଯେଡ଼େଟେ ନାଇଁ ଥି, ତାର୍ ଡାହି ପେଁକରା ହେତ୍କି ଥିଲା, ସେଟା ବି ମୁଇଁ 30 ଟଙ୍କା ଦେଇକିରି ନେଇକିରି ଆଇଛେଁ। କାହା କାହାକେ ମାଛ୍ ଖାଇବାର୍ ଲାଗି ଭଲ୍ ଲାଗ୍ସି କହେବ? ମତେ ତ ମାଛ୍ ବହୁତ୍ ଭଲ୍ ଲାଗ୍ସି। ମୁଇଁ ଚିକେନ୍ ନାଇଁ ଖାଏସି, ଦେଶୀ ଚିକେନ୍ ଖାଏସି, ଆଉ ଦେଶୀ ଚିକେନ୍ ତ ସମ୍ବଲପୁର ପାଏ ନାଇଁ, ଏକଲା ଆନିକରି ତ ଖାଇ ହୁଏ ନାଇଁ, ସେଥିର୍ଲାଗି ମାଛ୍ ହିଁ ସବୁଥର ଆନସି ଆଉ ଖାଏସି। କଢ଼େଇ ବସେଇକରି ମାଛ୍‌କେ ଦେଲି ଛାନି, ବେସର ବାଟି କରି ମାଛ୍‌କେ ଦେଲି ନ ବି ରାନ୍ଧି। ଯିଏ ଯିଏ ବି ଆଜ୍ ମୋର୍ ଭିଡିଓ ଦେଖୁଛ, ଟେଷ୍ଟ କରିକିରି କହେବ କେନ୍ତା ଲାଗଲା ମୋର୍ ମାଛ୍ ତରକାରୀ।